ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁ। ଆଉ ଆମେ କାଲି ପଲେଇ ଆସିଲୁନ ସେନୁ ଆମର ଘରୁ। ଆଉ କାଲି ସକାଲୁ ସକାଲୁ ପଲେଇ ଆସିଲୁ, ଆୟନ ବାପାର କାମ ଥିଲା ତ, ବୋଇଲେ ଜଲ୍ଦି ପଲେଇ ଆସିଲୁ। ତ ଭିଡ଼ିଓ ଫିଡ଼ିଓ ଆଉ ନାଇଁ ବନାଇନ। ଆଉ ସେନେ ହେତେ ଭିଡ଼ିଓ ମୋବାଇଲ ନା ଧରବାର୍ ଲାଗି ହିଁ ଇଚ୍ଛା ନାଇଁ ଲାଗ୍ବା। ଗାଁକ ଗଲେ ପୁରା ଭିଡ଼ିଓ ବନାବାର୍ ଲାଗି ହିଁ ତ ଇଚ୍ଛା ହିଁ ନାଇଁ ଲାଗ୍ବା। ଏ, ଏଟା ନାଇଁ କର ବାବୁ। ତ ଏଇଟା ସକାଳୁ ସକାଳୁ ଏଇଟା ମୁଇଁ ଗାଧିକି ପୂଜା କରି ସାରିଲିନ। ଆଉ ଖାଇବାଟା ନୁହେଁ କିଛି ବନାତରେ, ଯାଉଚା ବନାବି। ଆୟନ ବାପା ତାଙ୍କର ଡ୍ୟୁଟି ଗଲେନ ଆଜି, ସେ ଜଲ୍ଦି ଏଇଟା 2-3 ଦିନ ଛୁଟି ହେଇଗଲା କି ନାଇଁ ବୋଇଲେ ପୁରା ନାଇଁ କହନ। ଆମର ଆୟାନ ବି ଗାଧି ସାରିଲାନ, ଆଉ ହେଟା ମୁଇଁ ସେ ଝୁଣା ଦେଇଥିଲି କି ନାଇଁ, ପଡ଼ି ଯାଇଥିଲା ବୋଇଲେ ହେଟା ସେ ଖେଲୁଛେ। ବାବୁ, ନାଇଁ କର। ଆମର ଆୟାନକ ପଚରାମା ସେ କାଁ ଖାଇବା ଯେ, ତାରପରେ କର୍ମା। ବାବୁ, କାଁ ଖାଇବୁ? ପାପା ଖାଇବୁ? ହଉ, ଠିକ୍ ଅଛି। ବୋଇଲେ ପିନ୍ଧ୍ରା ପୁନ୍ଧ୍ରିଟା ସେନେ ଯେନ୍ ଆମର ଯାଇଥିଲୁ ଯେନ୍, ତ କାଁ ଖାଇବାଟା ଟିକେ ବନାମା। ଏଟା କାଲି ବାଦାମ ସିଝେଇଥିଲି, କଞ୍ଚା ବାଦାମ, ତ ଏଇଟା ଏଥିରେ ବଲି ଯାଇଛେ। ଏଟାକୁ କରିଦମା ସାଇଡ୍। କାଁ ବନାବି ବୋଲି ଭାବୁଛେଁ, ଦେଖୁଁ କାଁ କାଁ ହଉଛେ ଯେ। ଆଉ ଗାଁକେ ଯାଇଥିଲୁ କିନି, ପନିପରିବା ହେତେ ତ ନାଇଁ ନ, କମ୍ କମ୍ ସବୁ ଅଛେ। ଏଟା ଗାଁରୁ ଧରିକି ଆସିଥିଲି, ଏଟା ମାଉସୀ ଦେଇଥିଲା। ଏଇଟା ହେନ୍ତା କଙ୍କର କାଲି ଭାଜିଥିଲି, ଅଧା ଅଧା ଥିଲା, ଆଉ ଭେଣ୍ଡି ଦେଇଥିଲା, କାଙ୍କଡ଼ି ଦେଇଥିଲା, ଟମାଟୋ ଆଉ ବାଇଗଣ ଥିଲା ଘରେ। ତ ପନିପରିବା ବଜାର ବି ନୁହେଁ କରୁ, କାଲକେ ତ ବଜାର ବସବା, ଆଜି ଦିନଟା ଏଇଟା ତ ଚଲିଯିବା ଆମର। ଆଉ ମାଖନଟେ ବି ଦେଇଥିଲା, ଦେଖୁନ୍, ଏଇଟା ମାଖନଟେ ବି ଦେଇଥିଲା। ତ ଯାଉଛେ, ଏଥିରେ ଯାହା ଯାହା ହବା, ଯାହା ଯାହା ଟିକେ କରିଦମା ଆଉ ଖାଏମା। କାଣା ହେରା କରୁଛୁ ରେ? କାଣା ହେରା ଛିଟକୁଛୁ? ଧୂପ ହେଟା। ଘିଅ ଲାଗିଯିବା ହାତରେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମେ ଭାତ ବସେଇ ଦେଲିନ, ଆଉ ଆଜି ଆମେ ମା ପୁଅ ଏକଲା ଖାଇମୁ। ତ ଯୁଡ଼େ ବସେଇ ଦେଇଛେଁ ଏଟା ଭାତ, ଆଉ ଏଇଟା ସୁଜି ଉପମା କରିଦେଲି ଆଲୁ ଟମାଟୋ ଦେଇକିରି। ତ ଯାଇସୁଁ ଖାଇଦେମୁ ଆଗ, ସୁଜି ଉପମାଟା ବାଢ଼ି ଦେସି। କାଁ ଖାଉଛୁ ଦେଖାନ୍ ପାଟିରେ, ଆଁ କର। କାଁ ହେଟା ଖାଉଛୁ? ଆଁ? କାଁ ଖାଉଛୁ? ମାଡ଼ ଖାଇବୁ? ପେପର କାଁ ହେଲା ଯେ ଖାଉଛୁ? କହ ତ ଟିକେ। ପେପର କ ଖାଲି ଦେଖୁନ୍ ଖାଉଛେ ଯେ ସବୁବେଲେ। ସବୁ ଯାତ୍ରା କରିଦଉଛେ ଖାଲି। ତ ସାଙ୍ଗମାନେ, ମୋର୍ ଭାତ ହେଇ ସାରିଲାନ, ଆଉ ଏଇଟା ମୁଇଁ ହେଟା ତରକାରୀ ଟିକେ ବସାଇ ଦେଇଛା, ବେସାର ଦେଇକି କରିଛେଁ ଆଜି। ଆଁ? ଭେଣ୍ଡି, ଆଲୁ, ଟମାଟୋ ବେସାର। ଆଁ? ପାଇ ନାଇଁ, ଚାଲ ଭାତ ଖାଇବୁ, ଶୋଇବୁ, ଡେରି ହେଲାନ। ତ ମେଘୁଆ ମେଘୁଆ ପାଗ। ତ ଫାଇନାଲି ସାଙ୍ଗମାନେ, ଆମର ଖିଆ ପିଆ ସଇଲାନ, ଆଉ ଏଇଟା ଡାଲି ଯୁଡ଼େ ବୁତରାବି, ବାବୁ ଲାଗି ବେଲ ବୁଡ଼େ ଚକଲି କରିଦେବି ବୋଇଲେ ମିକ୍ସ ଡାଲି ବୁତରାବି ସବୁ। ମୁଗ ଡାଲି। ଚନା ଡାଲି। ବଟଲା ଡାଲି। ତିନି ଚାରିଟା ବୁତରେଇ ଦେଇକିରି ବେଲବୁଡ଼େରେ ଚକଲି କରବାର୍ ଲାଗି। ବାବୁ କାଁ ଖାଇବୁ ବୋଇଲେ ଖାଲି ପାପା ବୋଲଛେ ନା, ତ ତୁମେ ବୁତରେଇ ଦେଇଥିସି ହେଲେ ବୋଇଲି। ତାପରେ ବିରି ଡାଲି ଟିକେ ଶୂନ ହେଇଥିଲା, ହେଲେ ବିରି ଡାଲି ନେଇଯାଇଥିଲି। ଏଇଟା ବିରି ଡାଲି ଯୁଡ଼େ ବି ଦେଇଦେଲି। ଏଟାକେ ଦେଖନ, ପଡ଼ିଯିବା ରେ, ଛାଡ଼, ଛାଡ଼। ତ ଗୁଡ୍ ଇଭିନିଂ ସାଙ୍ଗମାନେ, ଏବେ ଦେଖ ବର୍ଷା ହେଇଗଲା ଟିକେ, ଖରା ହଉଥିଲା, ବର୍ଷା ହେଇଗଲା। ତ ଏବେ ବାଜିଗଲାନ 5ଟା, 5ଟା, 5:30 ହେଇଗଲାନ। ଆଉ ବର୍ଷା ଟିକେ ପଡ଼ିଗଲା, ଏଇଟା ବନ୍ଦ ହେଇଗଲା ହିଁ। ଆଉ ଏଇଟା ମୁଇଁ ସେ ଯେନ୍ ବତୁରାଇଥିଲି ଚନା ଆଉ ଯେନ୍ ଡାଲି ଯାକ ସବୁ ନାଇଁ କା, ଇ ସାଙ୍ଗେ ଏଇଟା ଗ୍ରାଇଣ୍ଡିଙ୍ଗ କରିଦଉଛେ। ବାବୁ, କାଣା ଖାଇବ ତମେ? ପାପା। ପାପା ଖାଇବ? ହଁ। ପାପା ଖାଇବା ସେ। ହଉ, ଏଟା ଦେଇଦେବି ଜିରା ଆଉ ଲେସୁନ ଲଙ୍କା ଗୁଟେ ଦେବି, କାହିଁ ନା ବାବୁ ଖାଇବା। ଏଥିରୁ। ବୁଢ଼ା। ମାନେ ସନ୍ଧ୍ୟା ହେଇଗଲାନ, ଆଉ ମୁଇଁ ଇଟା ସନ୍ଧ୍ୟା ଦେଇ ସାଇଲିନ। ଆଉ ଯାଉଛେଁ ବାବୁ ଲାଗି ଚକଲି କରିଦେମି। ଏଟା ଦେଖୁନ୍, ପିଆଜଟେ କାଟି ଦେଇଛେଁ, ସବୁ ତ ନାଇଁ କରା, ତ ଏଟା ପିଆଜଟେ କାଟି ଦେଇଛେଁ, ପିଆଜ ଟିକେ ଦେବି। ଥଣ୍ଡା ଲାଗେ ଟିକେ ବି ପୁରା ଭଲ୍ ନାଇଁ ଲାଗ୍ବା ପୁରା ନାକ ନୁକା କିନି ପୁରା ଗେନଗେନାଇ ଯାଉଛେ ସତେ। ସବୁ ନାଇଁ କରା, ଏତ୍କିଟେ ସକାଲୁ କରବି, ମୁଇଁ ଅଧା ରଖିଦେଇଥିବି। ଏଇଛିନା ଦୁଇଟା ଯେନ୍ତା ହେବା ହେନ୍ତା କରବି। ଯା ଖଟେ ବଇବୁ ଯା, ମୁଇଁ ତୋତେ ଚକଲି ହେଲେ ନେଇକି ଦେବି ଯା। ତ ଏତ୍କି କରବି, ଏଇଟା ଥାଉ। ତୁଇ ତ ସବୁ କରତୁ, କାହିଁ କଥା ପଡ଼ତା? ତୁଇ ଯଦି ସବୁ କରତୁ ବଇଲେ। ଇଟା ଧନିଆ ପତ୍ର, କଞ୍ଚା ଲଙ୍କା ଥିଲେ ଦେଇଥିଲେ ଆହୁରି ଭଲ୍ ଲାଗିଥିତା ଯେ, ତ ମନେ ନାଇଁନ, ତ ନାଇଁ ଦେଇ। ଧନିଆ ପତ୍ର, କଞ୍ଚା ଲଙ୍କା ଦେଇଥିଲେ କିନି ଆହୁରି ଟେଷ୍ଟ ଲାଗିଥିତା ପୁରା। କଲା ଛିଞ୍ଚରବା, କେନ୍ତା ଛିଞ୍ଚରୁଛେ ଦେଖୁଛୁ କା? କେନ୍ତା ଛିଞ୍ଚରୁଛେ ଦେଖୁଛୁ? ଇନେ ଅଛେ ଯେ, ଛିଞ୍ଚରିଲେ ଡରି ମରସି ମୋର୍ ପୁଅ। ହଁ, କହ, ଶୁଣୁଛେଁ। କହ ରେ, କାମ ଅଛି ଯେ। ଧନିଆ ପତ୍ର ହେଇଥିଲେ ନାଇଁ ପୁରା। କାଲକେ ଯାଇକି ବଜାର ବଇବା। କାଲକେ ଆନଲେ କରବି, ହେଟା ବି ଯେନ୍ ଅଧା ଅଛେ। କାଁ ବୋଲଛୁ? କାଁ ବୋଲଛୁ? ଆଁ? କାଣା? କାଣା କହୁଛୁ, ଠିକ୍ ସେ କହ। ତୋର ବେଙ୍ଗଲୀ ମୁଇଁ ନାଇଁ ବୁଝବା, କହ କାଣା କହୁଛୁ ଯେ। ଓଡ଼ିଆ କହୁଛୁ କି କାଣା କହୁଛୁ ପୁଅ? ଆଁ? ଓଡ଼ିଆ କହୁଛୁ କି କାଣା କହୁଛୁ? ବାସ୍। ହେଇଗଲା, ଚାଲ, ବସବୁ ଚାଲ। ଖଟେ ବଇବୁ ଚାଲ ତ। ଖଟେ ନାଇଁ ବସଲେ ନାଇଁ ଦିଆଁ। ଖଟେ ନାଇଁ ବଇଲେ ନାଇଁ ଦିଆଁ। ଖଟେ ନାଇଁ ବସଲେ ନାଇଁ ଦିଆଁ। ଚାଲ, ବସବୁ ଚାଲ। ଚାଲ, ଖଟେ ବଇବୁ ଯା, ଦେବି। ଯା। ଆ। ଖୁଆଇଦେବି? ରହ, ଆଉଛେଁ ରହ, ଖୁଆଇଦେବି ରହ, ଖୁଆଇଦେ ମାମା, ଖୁଆଇଦେ ବୋଲଛେ। ରହ, ଯାଉଛେଁ, ତତୁଛେ କିନି, ହେତେଗୁନୁ ସେ ବୋଲଛେ ଖୁଆଇଦେ। ତତଲାଟା ଖାଇ ନାଇଁ ପାରେ, ହେତେଗୁନୁ ବୋଲଛେ ମାମା ଖୁଆଇଦେ, ମାମା ଖୁଆଇଦେ। ଯାଉଛେଁ ଗୋ ପୁଅ, ରହ, ରହ, ଏ ଗୁଟକୁ ବସେଇ ଦଉଛେଁ, ଯାଉଛେଁ ରହ। ଖୁଆଇଦେବି? ଶୀତଲ ହେଲାନ ପୁଅ? ଶୀତଲ ହେଲାନ? ଶୀତଲ ହଉ ଖାଇବୁ ରହ। ସିଧା କରିଦେ, ଶୀତଲ ହଉ ଖାଇବୁ। ଭଲ୍ ଲାଗୁଛେ? ଭଲ୍ ଲାଗୁଛେ ପାପା? କେଟା ଭଲ୍ ଲାଗ୍ବା? ମୁହଁଟା ଫେସ୍କେ ନେଇ ଦଉଛୁ ଯେ। ବାବୁ, ଆୟାନ, ଭଲ୍ ଲାଗୁଛେ? ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ? ସ୍ମାଇଲ୍ ଟିକେ କରିଦେ, ହସିଦେ ଟିକେ। ଆଗେ, କି ହସ, ଟିକେ ହସିଦେ। ନୂଆଖାଇ ଜୁହାର ବୋଲ ଦେ ସମସ୍ତଙ୍କୁ। କେନ୍ତି ନୂଆଖାଇ ଦିନ ତୁ କେନ୍ତି ଜୁହାର କଲୁ କହିଦେ ସମସ୍ତଙ୍କୁ। ସମସ୍ତଙ୍କୁ ପୁରା ଜୁହାର କଲା ସେ। କେନ୍ତି ଜୁହାର କଲୁ କହିଦେ ତ। ହଁ, ପାଦ ଛୁଇଁକି ଜୁହାର କଲୁ। ଓହୋ, ଏନ୍ତି ପାଦ ଛୁଇଁଲୁ ଆର୍ ଯୋଉ କଲୁ। ହଁ, ଭେରି ଗୁଡ୍, ଭେରି ଗୁଡ୍, ଭଲ। ପୁରା ସମସ୍ତଙ୍କୁ ଆମେ ଜୁହାର ମାନ କଲୁ, ଦେଖଲା କି ନି, ସେ ବି ସମସ୍ତଙ୍କୁ ପୁରା କଲା। ଦେଖିକିରି ହେନ୍ତି ହେନ୍ତି କଲି ବୋଲି ହେଟା କହୁଛେ ହେଟା। ମୋର ବି ସାଙ୍ଗମାନେ ରେଡି ହେଇଗଲା। ହଁ, ଇଟା ଖା, ଇଟା ଖା, ଏଥିରୁ ଖା। ହେଥିରୁ ଖା। ହେଥିରୁ ଖା। ହେଥିରୁ ଖା। ଇଟା? ଇଟା? ବଡ଼ ପାଟିରେ କହ, ଇଟା କାଣା? ଇଟା ସିନା ବି, ଇଟା କାଣା? ହଁ, ଇଟା? ଇଟା କାଣା ଇଟା? ଏ ଦେଖ ଇଟା, ଇଟା କାଣା? ଡଗ୍। ଇଟା କାଣା? ହଁ, ଇଟା, ଇଟା? ଇଟା କାଣା କହ? ଇଟା କାଣା କହ? କହିବୁ କି ବମ୍ କ ପୁରା ଦେଇଦେବି ସେ ଯେନ୍ ଢୋ କଲା ବାଲା କହ। କହିବୁ କି ସେ ବମ୍ ଯେନ୍ ଢୋ କରୁଛେ ତାହାକେ ଦେଇଦେବି କହ। ଏଲିଫେଣ୍ଟ। ଏଲିଫେଣ୍ଟ। ହଁ, ଏଲିଫେଣ୍ଟ ମାନେ ହାତୀ। ଇଟା କାଣା? ହଁ, ଫିସ୍। ଇଟା? ଇଟା କାଣା? ଇଆଡ଼େ ଦେଖୁଛୁ କି ତୁଇ ଗୁଡ଼କେ ଦେବି, ସେ ବମ୍ କ ନେବି? ଇଟା କାଣା ଇଟା, ଇଟା? Ice cream. I for ice cream. ଆଗ ଚିହ୍ନି, ତାପରେ ABCD ପଢ଼ବୁ। ଇଟା କାଣା? ଇଟା କାଣା? ଇଥିରେ କେତେ ଆଗ ବୋଲଛ କି ନି ତୋତେ? ଇଟା କାଣା ଇଟା? ଇଟା, ଇଟା। ଜେ, ଜେ, ଇଟା କାଣା? ହଁ, ମୁଇଁ ବୁଝଲି ନ, ଇଟା ଜେ, ଜେ, ଇଟା କାଣା? ଜଗ୍, ଜଗ୍। ଇଟା କାଣା? କାଇଟ୍। ହଁ, କାଇଟ୍ ମାନେ ଗୁଡ଼ି, ଗୁଡ଼ି। ଇଟା କାଣା? ଟାଇଗର ନାଇଁ ସେ ଇଟା, ଇଟା ଲାୟନ। ଟାଇଗର, ଏ ଦେ ଟାଇଗର, ଇଟା ହଉଛେ ଟାଇଗର, ଇଟା ହଉଛେ ଲାୟନ। ଏ ଦେ ଲାୟନ। ହଁ, ଟାଇଗର, ଟାଇଗର। ହଁ, ଇଟା କାଣା? ଇଟା କାଣା? ଇଟା ଆଗ ଫାର୍ଷ୍ଟ କହ, ଇଟା କାଣା? ସିଂହ। ଇଟା କାଣା? ଏ ଦେଖ, ଇଆଡ଼କି ଦେଖ, ଇଟା କାଣା? ହଁ, ମଙ୍କି। ଇଟା? ଇଟା କାଣା? ଇଟା ବି ନାଇଁ ଜାନେ କହି। ଇଟା କାଣା? ଇଟା କାଣା? ଇଟା କାଣା ଇଟା? ଇଟା କାଣା? ଇଟା କାଣା କହିଦେ? ଯେନ୍ଟା ଜାନିଛୁ କହ, ଯେନ୍ଟା ଜାନୁଛୁ କି ନି ସେଟା କହ, ଯେନ୍ଟା ନାଇଁ ଜାନି ନାଇଁ କହ। ଇଟା କାଣା? ଇଟା କାଣା ଇଟା, ଇଟା? ଅରେଞ୍ଜ। ହଁ। ଇଟା କାଣା? ଇଟା କାଣା ବାବୁ? ଇଟା କହିଦେ, ଇଟା କାଣା ଯେ? ଇଟା କାଣା? କାଣା ଇଟା? କହିଦେ, ଇଟା କାଣା ଯେ? ଇଟା କାଣା? ପାରଟ୍। ଇଟା କାଣା? ଇଟା କାଣା? ଇଟା କାଣା? ହଉ ରହ। ବାବୁ, ମଙ୍କି କାଇଛେ ମତେ ଦେଖେଇ ଦେ ତ। Monkey, monkey. ମୁଁ ତ ସେ ଯେନ୍ ବମ୍ ଯେ ନାଇଁ ଫୁଟୁଛେ କାଁ, ହେନେ ନେଇକି ଦେଇଦେଇ ପୁରା। ମଙ୍କି କାଇଛେ ଦେଖେଇ ଦେ, ମଙ୍କି। ମଙ୍କି କାଇଛେ ଦେଖା ତ। ହଁ, ଭେରି ଗୁଡ୍। ଟାଇଗର କାଇଛେ? ବାଘ, ବାଘ। ହେଟା ସିଂହ, ବାଘ କାଇଛେ, ବାଘ? ହଁ, ଅରେଞ୍ଜ ଖାଇଛେ, ଅରେଞ୍ଜ, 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 ଅରେଞ୍ଜ ଖାଇଛେ। ହଁ, ଭେରି ଗୁଡ୍। ଆଉ ଏପୁଲ ଖାଇଛେ, ଏପୁଲ, ଏପୁଲ ଖାଇଛେ। ଆୟାନ, ଏପୁଲ, ଏପୁଲ ଖାଇଛେ କହିଦେ, ଏପୁଲ। ଏପୁଲ ଖାଇଛେ କହ। ତାର ପଢ଼ବାର୍ ମନ୍ ନାଇଁନ। ତ ସାଙ୍ଗମାନଙ୍କୁ ବାଏ ବାଏ କରିଦେ। କହିଦେ, ଭିଡ଼ିଓ ଯଦି ଭଲ୍ ଲାଗବା। ନାଇଁ, ବାଏ ବାଏ ନାଇଁ, ଆଗ ଭିଡ଼ିଓ ଯଦି ଭଲ୍ ଲାଗବା। ତ ମୁଇଁ କାଁ କହୁଛେଁ ସେଟା କହ। କହିଦେ, ସାଙ୍ଗମାନେ କହିଦେ ତ। ବାଏ ବାଏ। ହଁ, ବାଏ ବାଏ ସାଙ୍ଗମାନେ, ନମସ୍କାର ବୋଲିଦେ। ବାଏ ବାଏ କରିଦେ ଟିକେ, ବାଏ ବାଏ କରିଦେ ଇଆଡ଼େ ଟିକେ। ହଁ, ଇଆଡ଼େ ବାଏ ବାଏ କରିଦେ। ବାଏ ବାଏ କରିଦେ ଇଆଡ଼େ। ବାଏ ବାଏ ସାଙ୍ଗମାନେ କହିଦେ। ତୁଇ କହିଦେ ବାଏ ବାଏ। ତୁଇ ବାଏ ବାଏ କର। ତୁଇ କର। ତୁଇ କର। ତୁଇ କର। ତୁଇ କର। ହଁ। ଚୁପ୍ କରୁଛୁ ଆହୁରି। କିଛି ନାଇଁ ଜାନବା ଗଧ। ଏ ଗଧ। ତ ରହୁଛେ ସାଙ୍ଗମାନେ, ବାଏ ବାଏ। ତୁଇ ବି ବାଏ ବାଏ କରିଦେ ପୁଅ। ହାତ ହଲେଇ ଦେ। ବାଏ ବାଏ, ଏମିତି କରିଦେ, ବାଏ ବାଏ କରିଦେ, ବାଏ ବାଏ କରିଦେ। ନମସ୍କାର। ହଁ, ନମସ୍କାର କରିଦେ, ଗୁଡ୍ ନାଇଟ୍ ବୋଲ ଦେ। Good night.